ଆଜ୍ଞା ଜୁହାର। ମୁଇଁ ନରୋତ୍ତମ ଆପଣମାନକେ ସ୍ୱାଗତ କରୁଛେଁ କଥାନି ଆମର୍ ପିଲାଦିନର ନୂଆ ଗୁଟେ ଭାଗଥି। Title sponsor Edugyan Classes and co-sponsored by ZX। ଆଜି ହେଉଛେ ଆମର୍ 11 ନମ୍ବର ଏପିସୋଡ। ଆଉ ଆଜିର୍ କଥାନି ହେଲା ଇସ୍କୁଲର ପହେଲା ଦିନ। ଆଜି ଗାଁ ସଡ଼କ ନେ ଚାଲିଗଲା ବେଲକେ ଆମର୍ ଇସ୍କୁଲକେ ଘନ୍ କରି ଦେଖିଲି। ନୂଆ କରି କଲର୍ ଲଗା ହେଇକିନା ଚିକଚିକି ଯାଉଛି। ହେଲେ ମକେ ଠିକ୍ ସେନ୍ତା ଲାଗୁଛେ, ଯେନ୍ତା ମୋର୍ ପହେଲା ଦିନେ ଲାଗିଥିଲା। ସରସ୍ୱତୀ ପୂଜା ଦିନ ମୋର୍ ବାପା ସାଙ୍ଗେ ସିଲଟ ଆଉ ଖଡ଼ି କଣେ ଧରିକିନା ସ୍କୁଲକେ ଗଲୁଁ। ପୂଜା ସରଲା ପରେ ପୂଝାରୀ ମୋର୍ ହାତେ ନେ ଖଡ଼ି ଧରିକିନା କାଣା ଗୁଟେ ଲେଖିଦେଲେ ଆଉ କହେଲେ, "ଖଡ଼ି ଛୁଇଁ ସାଇଲୁ, ଏଥର ବହି ବସ୍ତାନି ଧରିକିନା ଇସ୍କୁଲ ଆସବୁ।" ସେଦିନ ମୋର୍ ମା ଜଲଦି ଗାଧେଇ ଦି କରି ମକେ ତେଲ୍ ଫୁଲ୍ ମଖେଇ ଦେଇକିନା ବହି ବସ୍ତାନି, ସିଲଟ ଖଡ଼ି ଆଉ ଥାଲି ଗୁଟେ ଧରେଇ ଦେଇକରି ସ୍କୁଲକେ ପଠେଇଦେଲା। ଇସ୍କୁଲକେ ଖେଟଲାକେ ଆମର୍ ଘର୍ ପାଖର୍ ବଡ଼୍ ଶ୍ରେଣୀର୍ ପିଲା ଗୁଟେ ପାଖେ ଗଲି ଆରୁ ବସିଦେଲି। ଛନେକ୍ ପୁରା ଗଲାକେ ସେ ଶ୍ରେଣୀର୍ ପିଲାମାନେ, "ତୁମେ ପ୍ରଥମ ଶ୍ରେଣୀର୍ ଲୋକ୍, ତମ ଶ୍ରେଣୀକେ ଯା" ବୋଲି ମତେ କହେଲେ। ମୁଇଁ ବିଚାରା ମୋର୍ ମୁହୁଁକେ ସୁଖସୁଖା କରିକିନା ପଲେଇ ଆସ୍ଲି ପ୍ରଥମ ଶ୍ରେଣୀକେ। ଶ୍ରେଣୀ ଭିତରେ ପିଲାମାନେ କଥା ହେଉଥନ୍, "ତୋର୍ ନାଁ ଲେଖା ହେଇଛେ ନା ତ?" "ମୋର୍ ନାଁ ମୋର୍ ବାପା ଆସିକିନା କାଲି ଲେଖେଇ ଦେଲେ ନା।" ହେତ୍କି ଭିତରେ ଆମର୍ ଆଜ୍ଞା ଆସିକିନା ପ୍ରେଜେଣ୍ଟ ପକାଲେ ଆଉ କହେଲେ, "ଯିଏ ଯିଏ ଯାହା ବି ଜାନିଛ, ମକେ ଲେଖିକରି ଦେଖା। ଆଉ ଯାହାର ପ୍ରେଜେଣ୍ଟ ନାଇଁ ପଡ଼ି, ତାଙ୍କର ବାପା ମାନକେ କହେବ, ନାଁ ଲେଖିଦେବେ।" ମକେ ପୁରା ମନେ ଅଛେ, ମୁଇଁ ମୋର୍ ସିଲଟ ନେ ଖାଲି ଅ, ଆ ଦୁଇଟା ଲେଖିଥିଲି। ଆଉ ଛନ୍ ଛନ୍କେ ଶ୍ରେଣୀର୍ ବାଟ୍ ଦୁଆରକେ ଆସୁଥେଁ, କେତେବେଲକେ ଘଣ୍ଟି ବାଜବା ଆଉ ଆମକେ ଖାଇବାକେ ମିଲବା ବୋଲି। ଆଜ୍ ବି ମନେ ଅଛେ, ମୁଇଁ ସ୍କୁଲ ଭାତ ଖାଇଥିଲି ଆଉ ଥାଲିକେ ବି ଧୁଇ ନାଇଁ ପାରଲି ସେ ସ୍କୁଲର ନଲଚୁଆଁ ଥି। ସିଧା ଘରକେ ପଲେଇ ଆସିଥିଲି ବହି ବସ୍ତା ଆଉ ଥାଲି ଧରିକିନା। ଆଉ ଏନ୍ତା ମୁଇଁ ଏକଲା ନାଇଁ ସେ, ମୋର୍ ସାଙ୍ଗସାଥି ଆଉ ଆମର୍ ଶ୍ରେଣୀର୍ ପିଲା ଟୁକେଲ୍ ମାନେ ବି ଥାଲିକେ ଧୁଇ ନାଇଁ ପାରିକିନା ଘରକେ ପଲେଇ ଆସିଥିଲେ। ଧୀରେ ଧୀରେ ଅଭ୍ୟାସ ହେଲା ପରେ ସ୍କୁଲ ଯିବାଟା ଏତେ ସ୍ୱାଦ ଲାଗି ଆସଲା ଯେ ଅଧା ଘଣ୍ଟା ଆଗରୁ ସ୍କୁଲକେ ପହଞ୍ଚି ଯାଉଥିଲୁ। 10 ବଜାନେ ଯଦି ସ୍କୁଲ ଖୋଲବା ବେଲେ 9:30 ନେ ଗେଟ୍ ପାଖେ ହାଜର। ଆଜି ଆମେ କଲେଜ, ବିଏ, ଏମଏ ପଢ଼ି ସାରଲୁନ, ହେଲେ ସ୍କୁଲର ପ୍ରଥମ ଦିନର ଅନୁଭୂତିଟା ଚିରଦିନ ଲାଗି ମନ ଭିତରେ ଘର କରିକି ରହିଯାଇଛେ। ଆଏଜ୍ ବି ସେ ଆମର୍ ସ୍କୁଲର ଆଜ୍ଞାମାନକେ ଦେଖସିଁ ଆଉ ହସିକରି ଆଜ୍ଞା ଜୁହାର ବି କହେସିଁ, ଯେନ୍ ଆଜ୍ଞାମାନକେ କି ଇସ୍କୁଲର ପହେଲା ଦିନ ଥି ଡରି ମରୁଥିଲି। ଆଏଜ୍ ବି ସେ ଛୋଟ ଛୋଟ ପିଲାମାନକୁ ସିଲଟ ଖଡ଼ି ଧରିକିନା ଆସବାଟା ଦେଖିଲେ ମତେ ମୋର୍ ପହେଲା ଦିନର କଥା ମନେ ପଡ଼ିଯାଏସି। ଆଏଜ୍ ବି କିଏ ଯଦି ସ୍କୁଲ ଆଡ଼ୁ କାନ୍ଦି କାନ୍ଦି ଆସୁଥିବା, ତାର୍ ଭିତରେ ମୁଇଁ ନିଜକେ ଦେଖସିଁ। ପ୍ରଥମ ଦିନ, ଯେନ୍ ଦିନ କି ମୋର୍ ଚକ୍ଖଡ଼ି ହଜି ଯାଇଥିଲା, ଆଉ ମୁଇଁ କାନ୍ଦି କାନ୍ଦରି ହେଇକରି ଘରକେ ଆସିଥିଲି। ଇସ୍କୁଲର ପହେଲା ଦିନ, ଇଟା ହେଉଛେ ସେ ଦିନ, ଯେନ୍ ଦିନ ଆମର୍ ମା ଆମର୍ ହାତ ଛାଡ଼ିଥିଲା ସ୍କୁଲ ଯିବା ଲାଗି। କେତେ କାନ୍ଦିଥିଲି, କେତେ ଜିଦ୍ କଲି, ହେଲେ ମତେ ଜବରଦସ୍ତି ନେଇକରି ଛାଡ଼ିଦେଲେ ସ୍କୁଲ ଥି, କିଛି ଗୋଟେ ପିଲା ଶିଖବା, ବଡ଼ ଲୋକ୍ ହେବା ବୋଲିକିନା। ଆମର୍ ଘର ପରିବାର ଆମକେ ସ୍କୁଲର ବାଟ ଦେଖେଇଥିଲେ, ନିଜର୍ ଗୁଡ଼େ ନିଜେ ଠିଆ ହେଇପାରମା ବୋଲି, ଆଉ ଭଲ୍ ମନୁଷଟେ ହେମା ବୋଲି। ମତେ ତ ଏବେ ଲାଗ୍ସି, ମୋର୍ ଘରେ ମତେ ସେଦିନ ସ୍କୁଲନେ ନାଇଁ ଛାଡ଼ିଥାଇ, ପଠେଇଥିଲେ ମୋର୍ ଆଉ ଗୋଟେ ମା ପାଖେ। ଆଜିର୍ ଲାଗି ଏତ୍କିରେ ରହୁଁ, ଫେର୍ ଦେଖା ହେମା କଥାନି ଆମର୍ ପିଲାଦିନର ନୂଆ ଗୋଟେ ଭାଗଥି। ଜୁହାର। ଆମର୍ ଚ୍ୟାନେଲ୍କେ ଯଦି ସବସ୍କ୍ରାଇବ୍ ନାଇଁ କରି, ସବସ୍କ୍ରାଇବ୍ କରୁନ୍, ଭିଡିଓକେ ଲାଇକ୍, ସେୟାର, କମେଣ୍ଟ ଜରୁର କରୁନ୍। ଧନ୍ୟବାଦ।